ହେ ଗାଏସ୍, ଆଜି ମୁଇଁ ଡ୍ରେନ୍ ତଲେ ଗୁଟେ କେଛୁଟେ ଧରିଥିଲି, ଛୋଟ୍ଟେ। ସେ ବାହାରେ ବୁଲୁଥାଏ। କିଏ କିଏ ଏନ୍ତା କେଛୁ ଦେଖିଛ କେଁ, କମେଣ୍ଟ କରବ। ଦେଖ କେନ୍ତା ମସ୍ତ ହଉଛେ। ଛୋଟ୍ଟେ। ଇଟାକେ ମୁଇଁ ଏଛେନ୍ ପାନିରେ, ଦେଖ, ପାନି ଦେଖାଲା ପରେ କେନ୍ତା ହଉଛେ ଦେଖ, ପାନି ଦେଖବାର୍ ଲାଗି। ଦେଖ, ଛାଡ଼ିଦେଲେ କେନ୍ତା ଯିବା, ଦେଖ, କେନ୍ତା ପଲେଇଗଲା, ଦେଖଲ। ମୁଇଁ ଇଟାକେ ଆନିଛେଁ ଟାଙ୍କିରେ, ଇଟା ଆମର୍ ଟାଙ୍କିରେ ଇଟା ଛାଡ଼ିଛେଁ। ଟାଙ୍କିରେ ଗୁଟେ ଦିନ୍ ଆଉ ଗୁଟେ ରାଏତ୍ ରହେବା। କେନ୍ତା ଅଛେ ଦେଖ। ବହୁତ୍ ଖୁସି। ପାଣି ପାଇଗଲେ, ମାନେ ପାଣିର୍ ଜୀବ ପାଣି ପାଇଗଲେ ନିଜର୍ ଦୁନିଆରେ ପଲେଇଗଲେ ବହୁତ୍ ଖୁସି ରହେସନ୍। ଇଟାକେ କାଲି ମୁଇଁ ନେଇକରି ବେଶୀ ପାଣିରେ ଛାଡ଼ିଦେବି। ଦେଖ, ମୁଇଁ ଏଛେନ୍ ଆନି ଆଇଲି ଇଟାକେ, ପାଣିରେ ଆନିଛେଁ। ଦେଖ, ଇଟା ପାଏନ୍, ବେଶୀ ପାଏନ୍ ଅଛେ ଏଇ ଜାଗାରେ। ଏନ୍ତା କିନେ ଛାଡ଼ିଦେଲେ ବହୁତ୍ ଭଲ୍ସେ ରହେବା। ଦେଖ, ମୁଇଁ ଏଛେନ୍ ପାନିରେ ଛାଡ଼ମି, କେନ୍ତା ପଲାବା ଦେଖ। ବେଶୀ ପାଏନ୍ ପାଇଗଲେ ତାହାକେ ଆଜାଦି ମିଲିଯାଉଛେ। ଜଣେକେ ଆଜାଦ୍ କରିଦେଲେ ଯେନ୍ତା ପୁରା ବହୁତ୍ ଖୁସି ହେଇଯାଏସନ୍, ଏନ୍ତା ପୁରା ବହୁତ୍ ଖୁସି। ତ ସାଙ୍ଗମାନେ, ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ ଟେ ବି କରିଦେବ। Thank you.